Hello everyone, welcome to our channel Maths Beginning. ଆଜି ଆମେ ସପ୍ତମ ଅଧ୍ୟାୟ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ବ୍ୟବସାୟିକ ଗଣିତ। ବ୍ୟବସାୟିକ ଗଣିତ ବହୁତ ଜରୁରୀ ଏ, ଇମ୍ପୋର୍ଟାଣ୍ଟ ଟପିକ୍ ଏ, ଯେନ୍ଟା କି ଯେନ୍ ମାନେ ଜବ୍ର ଲାଗି ପ୍ରିପେୟାର ହଉଥିସନ୍, ସେମାନକେ ବି ଟପିକ୍ ଜାନବାର କଥା, ଆଉ ଷଷ୍ଠ ଶ୍ରେଣୀ ତ ଜାନବାର ଜରୁରୀ ଏ, ଯେହେତୁ ତାକର ବହିରେ ଏକା ଅଛେ। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ତ ପହଲା ଆମେ ପଢ଼ମା ଅନୁପାତ। ଅନୁପାତ କାହାକେ କହେମା? ଦୁଇଟା ଜିନିଷ ଭିତରେ ତୁଳନା କରବାଟା, ଯେନ୍ତା କି ମାପରେ ହଉ ତୁଳନା କିମ୍ବା ବ୍ୟକ୍ତିମାନଙ୍କର ଦୁଇଟାରେ ଯଦି ତୁଳନା କର୍ମା, ସେଟାକେ କହେମା ଆମେ ଅନୁପାତ। ତ ସିଧା କଥାରେ କହେମା ବେଲେ ଅନୁପାତକେ ତୁଳନା କରବାଟାକେ କହେସନ୍ ଅନୁପାତ। ତ ଦେଖୁନ୍, ଅନୁପାତରେ ଦୁଇଟା ପଦ ଥାଏ, ଦୁଇଟା ପଦ ଥିସି। ଭାବି ନଉନ୍, ମୁଇଁ ଇନେ ଲେଖ୍ନି ଗୁଟେ 5:6 ଲେଖ୍ନି। ଇଟା ହଉଛେ ଅନୁପାତର ଚିହ୍ନା। ଦେଖୁନ୍, ଇନେ ଅନୁପାତ ଚିହ୍ନା ଦେଇ ଦେଇଛେଁ। ଦୁଇଟା ଡଟ୍ ଲଗେଇଦେଲେ, ଦୁଇଟା ବିନ୍ଦୁ ଲଗେଇଦେଲେ ସେଟା ହେଇଯିବା ଅନୁପାତ ଚିହ୍ନା। ତ ଇନେ ଦୁଇଟା ପଦ ଅଛେ, ତ ଅନୁପାତରେ ଦୁଇଟା ପଦ ଥାଏ। ଅନୁପାତର ପ୍ରଥମ ପଦକେ କହେସୁଁ ଆମେ ପୂର୍ବ ପଦ, ବଲେ ଇ ଯେନ୍ ପହଲା ପଦ ଅଛେ, ଇଟାକେ କହେମା ଆମେ କାଁ ପଦ? ପୂର୍ବ ପଦ, ପ୍ରଥମ ପଦକେ। ଆଉ ଦ୍ୱିତୀୟ ପଦକେ କହେମା ଆମେ ପରପଦ ବୋଲିକରି କହେମା। ଆପଣମାନେ ଜାଣିଥୁନ୍, ପ୍ରଥମ ପଦକେ ପୂର୍ବ ପଦ ଆଉ ଦ୍ୱିତୀୟ ପଦକେ ପରପଦ ବୋଲମା ଆମେ। ତ ଏକ ଅନୁପାତ ଦୁଇଟି ସଂଖ୍ୟାକୁ ନେଇକରି ଗଠିତ ହେସି। ଗୁଟେ ଅନୁପାତ ଯେକୌଣସି ବି ଜିନିଷ ଦୁଇଟା ସଂଖ୍ୟାକେ ନେଇକରି ଗଠିତ ହେଇଥିବା, ଆଉ ଇଟା ଭଗ୍ନ ସଂଖ୍ୟାରେ ପ୍ରକାଶ ହେଇପାରବା। ଦେଖୁନ୍, ଇ ଯେନ୍ ଅନୁପାତ ଅଛେ 5:6, ଇଟାକେ ଆମେ ଭଗ୍ନ ସଂଖ୍ୟାରେ ପ୍ରକାଶ କରିପାରମା, ଯେନ୍ଟା କି 5 ବିଭକ୍ତକ 6 ବି ଆମେ ଲେଖିପାରମା। ତ ଆପଣମାନେ ଜାନଲେ, ଭଗ୍ନ ସଂଖ୍ୟାର ଅନ୍ୟ ଏକ ରୂପକେ କହେମା ଆମେ ଅନୁପାତ ବୋଲିକରି। ତ ଦେଖୁନ୍, ଇନେ ଗୁଟେ ଭଗ୍ନ ସଂଖ୍ୟା ଲେଖା ହେଇଛେ, ଇ ଭଗ୍ନ ସଂଖ୍ୟାର ଅନ୍ୟ ଏକ ରୂପ, ଇଟାକେ ଏନ୍ତା ରୂପ ଦେଇଦେମା ବେଲେ ଇଟାକେ ଆମେ କାଣା କହିପାରମା? ଅନୁପାତ ବୋଲିକରି ଆମେ କହିପାରମା। ତ ଆସୁନ୍ ଆମେ ଅନୁପାତକେ ଏକ୍ସାମ୍ପଲ୍ସରୁ ବୁଝମା। ଦେଖୁନ୍, ଆପଣମାନେ ସମାନ ଏକକକେ ସମାନ ଏକକରେ ଅନୁପାତରେ ପ୍ରକାଶ କରିପାରବେ, ଯେନ୍ତା କି କିଲୋଗ୍ରାମକେ କିଲୋଗ୍ରାମ ସମାନ, ମିଟରକେ ମିଟର ସାଙ୍ଗେ, ଘଣ୍ଟାକେ ଘଣ୍ଟା ସାଙ୍ଗେ, ଲିଟରକେ ଲିଟର ସାଙ୍ଗେ, ଇଟାକେ ଆମେ ଅନୁପାତରେ ପ୍ରକାଶ କରିପାରମା। ଯେନ୍ତା କି ଇନେ କିଲୋଗ୍ରାମ ଥିବା ଆର୍ ଇନେ ଗ୍ରାମ ଥିବା ବେଲେ ଆମେ ଅନୁପାତରେ ପ୍ରକାଶ କରି ନି ପାରୁ, ଯେନ୍ଟା ହେଲେ ଆମେ ବନାବାର ପଡ଼ବା ସମାନ। ହେନ୍ତା ଇନେ ମିଟର ଥିବା ଆର୍ ଇନେ ଲିଟର ଦେଇଥିବା ବେଲେ ସେଟା ତ ଅଲଗା ଅଲଗା ୟୁନିଟ୍ ହେଇଯାଉଛେ, ଏକକ ଅଲଗା ହେଇଯାଉଛେ। ଇନେ ଘଣ୍ଟା ଅଛେ ଆର୍ ଇନେ ଯଦି ସେକେଣ୍ଡ ଦେଇଦିଛେ, ସେକେଣ୍ଡକେ ଘଣ୍ଟା ବନୁ ୟା ତ ଘଣ୍ଟାକେ ସେକେଣ୍ଡ ବନୁ। ତ ସମାନ ଆମକେ କରବାର ପଡ଼ବା, ତାପରେ ଯାଇକରି ଆମେ ଅନୁପାତରେ ପ୍ରକାଶ କରିପାରମା। ତ ଦେଖୁନ୍, ଇନେ ଅଲରେଡ଼ି ସବୁ ସମାନଟା ଦେଇଛେ ବେଲେ ଆମକେ ଆସାନ ହେଇଯିବା ଅନୁପାତରେ ପ୍ରକାଶ କରବାର୍ ଲାଗି। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ଇନେ 120 ଅଛେ, 120 ଅନୁପାତ ଚିହ୍ନା ଦେମା, ତାପରେ କେତେ ଅଛେ? 40 କିଲୋଗ୍ରାମ। ତ ଇନେ 40 ଲେଖିଦେମା। ତ ଇଟା କେତେ ହେବା? ଦେଖୁନ୍, ଯଦି ଆମକେ ଅନୁପାତ ଦିଆ ହେଇଛେ ବେଲେ ଆମେ ଏଟା କାଣା ଭଗ୍ନ ସଂଖ୍ୟାରେ ବି ପ୍ରକାଶ କରିପାରଛୁଁ, 120 ବିଭକ୍ତକ 40 ବି କରିପାରଛୁଁ। ଦେଖୁନ୍, ଆପଣ କାଁ କରବେ, 0 0 ଅଛେ ବେଲେ ତ ଆମର ସହଜିଆ ହେଇଯିବା। 4 3 କାଟିମା ବେଲେ 4 1 4, 4 3 12। ତାର ଅର୍ଥ 3:1 ହେଇଯିବା ଇତାର ଆନ୍ସର। ତ ଆଉ ନେକ୍ସଟକେ ବଢୁଁ। ଦେଖୁନ୍, 108 ମିଟର, 72 ମିଟର, ୟୁନିଟ୍ ସମାନ ଅଛେ, ଏକକ ସମାନ ଅଛେ, ତ ଆମକେ ଅନୁପାତରେ ପ୍ରକାଶ କରବାର୍ ଲାଗି ବହୁତ ସହଜିଆ ହେଇଯିବା। 108:72 ଲେଖମା। ଇଟାକେ ବି ହେନ୍ତା କାଟମା, କେତେ ଥିନ୍ କଟବା? ମନେ କରୁନ୍ 9 ଥିନ୍ କାଟନି, 9 ଅଷ୍ଟା 72, ଇଟାକେ 9 ଥିନ୍ କାଟନି, 9 1 9, 9 ଦୁଣେ 18, 12 ଆର୍ 8 ଆଉ ବି କଟବାର୍ ତେଲ୍, ଯେନ୍ତା କି 4 ତିରି, 4 ଦୁଣେ, ତ ତାର ଅର୍ଥ 3:2 ହେଇଯିବା ଇତାର ଆନ୍ସର। ତ ଇଟା ହଉଛେ ଅନୁପାତରେ ପ୍ରକାଶ କରବାରଟା। ହେନ୍ତା ଇଟାକେ ପ୍ରକାଶ କର୍ମା ଆମେ ଅନୁପାତରେ। ଦେଖୁନ୍, ନା 30 ଘଣ୍ଟା ଅନୁପାତ 80 ଘଣ୍ଟା। ଯଦି ଶୂନ ମାନେ ଅଛେ ତ ଆମର ସହଜିଆ ଆଏ, କାଏଁ କି ଶୂନ ଶୂନ କାଟିଦେମା ବେଲେ ଇଟା ବି ଅନୁପାତରେ ପ୍ରକାଶ ଡାଇରେକ୍ଟ ହେଇଯିବା, ଯେନ୍ତା କି 3:8 ହେଇଯିବା ଇତାର ଆନ୍ସର। ସବକନୁ ଲଘିଷ୍ଠ ରୂପ କରବାରକେ ଆମକେ ପଡ଼ବା, ଯେନ୍ତା କି ଦେଖୁନ୍, ଇଟା ଏକା ଲଘିଷ୍ଠ ରୂପ, ଇତାନୁ ଆଉ ଛୋଟ ହେଇ ନି ପାରେନ। ତ ତାପରେ ଦେଖୁନ୍, ଇନକେ 72 ଲିଟର, 100 ଲିଟର, 72:100 ଲିଟର। ତ ଇଟାକେ ଅନୁପାତରେ ପ୍ରକାଶ କର୍ମା ବେଲେ କେତେ ଥିନ୍ କାଟି ପାରମା ଆମେ? 4 ଥିନ୍ କାଟି ପାରମା। 4 1 4, 4 ଅଷ୍ଟା 32, ହେନ୍ତା 4 ଥିନ୍ କାଟମା ବେଲେ 25 4 180। ତାର ଅର୍ଥ ଇଟା ହେଇଯିବା ସବକନୁ ଲଘିଷ୍ଠ ରୂପ, 18:25 ହେଇଯିବା ଇତାର ଆନ୍ସର। ଆସୁନ୍ ଇଟାକେ ଆମେ ଉଦାହରଣ ମାନଙ୍କରୁ ଭଲସେ ବୁଝମା। ଦେଖୁନ୍, ଗୋବିନ୍ଦ ପାଖରେ 50 ପଇସା ଅଛେ ଆଉ ହରି ପାଖରେ 2 ଟଙ୍କା ଅଛେ। ତ ଗୋବିନ୍ଦ ଆର୍ ହରି ପାଖରେ ଥିବା ଟଙ୍କା ପଇସାର ଅନୁପାତ ଆମକେ ବାହାର କରବାର ଅଛେ। ଆପଣମାନେ ଗୁଟେ ଜିନିଷ ଧ୍ୟାନ ଦଉନ୍, ଇନେ ୟୁନିଟ୍ ସେମ୍ ନାଇନ, ଯେନ୍ତା କି ଇନେ 50 ପଇସା ଅଛେ ଆର୍ ଇନେ 2 ଟଙ୍କା ଅଛେ। ଦୁଇଟା ଗୁଟେ ଫ୍ୟାମିଲିର ଏ, କିନ୍ତୁ ଇଟା ପଏସାରେ ଅଛେ ଆର୍ ସେଟା ଟଙ୍କାରେ ଅଛେ। ୟା ତ ପଏସାକେ ଟଙ୍କା ବନ, ୟା ତ ଟଙ୍କାକେ ପଏସା ବନ, ଯେନ୍ଟା କର୍ମା ଆମେ। ତ ମୁଇଁ ଦେଖନି ଯେ ଟଙ୍କାକେ ମତେ ପଏସା ବନାବାର୍ ଲାଗି ବହୁତ ସହଜିଆ ହେବା, ଯେହେତୁ 1 ଟଙ୍କା ସମାନ ମୁଇଁ ଜାନିଛେଁ ଯେ 100 ପଏସା ବୋଲିକରି। 1 ଟଙ୍କା ସମାନ 100 ପଏସା, ହେନ୍ତା 2 ଟଙ୍କା ସମାନ କେତେ ହେଇଯିବା? 200 ପଏସା ହେଇଯିବା। ତ ମତେ ସହଜିଆ ହେଇଗଲା, ପଏସା ଇଟା, ଇଟା ବି ପଏସା। ତ ୟୁନିଟ୍ ମୁଇଁ ସେମ୍ କରିଦେନି। ତ ଇହାଦେ ଦେଖମା ଗୋବିନ୍ଦ ଆର୍ ହରି ପାଖରେ କେତେ କେତେ ଅଛେ ଯେ। ତ ଗୋବିନ୍ଦ ପାଖରେ ଯେତେ ଅଛେ 50 ପଏସା ବାଏ ହରି ପାଖରେ ଯେତେ ଅଛେ। ଗୋବିନ୍ଦ ପାଖରେ କେତେ ପଏସା? 50 ପଏସା। ହରି ପାଖରେ କେତେ ହେଲା? 2 ଟଙ୍କାକେ ଆମେ କାଣା ବନାନା? ପଏସା ବନାନା, ତ 200 ପଏସା। ତ ଇଟାକେ ଯେତେବେଲେ କାଟିଦେମା, ଆମର ବାହାରି ଯିବା ଆନ୍ସର। 5 ଏକ 5, 5 ଚାଉ 20। ତାର ଅର୍ଥ ଅନୁପାତରେ ପ୍ରକାଶ କଲେ ପ୍ରଥମ ପଦ ପହଲା ରହେବା ଆଉ ଦ୍ୱିତୀୟ ପଦ 2 ନମ୍ବରରେ ରହେବା। ତ ତାର ଅର୍ଥ ଆନ୍ସର ଆମର କାଣା ହେଇଯିବା? 1:4 ହେଇଯିବା ଆନ୍ସର। ଯେନ୍ତା କି ଗୋବିନ୍ଦ ଓ ହରି ପାଖରେ ଥିବା ଟଙ୍କା ପଏସାର ଅନୁପାତ କାଣା? 1:4 ହେଇଯିବା। ଆସୁନ୍ ଉଦାହରଣ 2 କାଣା କହୁଛେ ଯେ ଆମେ ଦେଖମା। ଦେଖୁନ୍, ସୀତା ଆଉ ଗୀତା ଦୁଇ ଜଣ ଅଛନ୍, ତାକର୍ ନେ କୋଲି ମିଶିକରି କେତେଟା ଅଛେ? 60ଟା ଅଛେ। ଏନେ 60ଟା କୋଲି ଅଛେ। ସୀତା ପାଖରେ ଥିବା କୋଲି ଓ ଗୀତା ପାଖରେ ଥିବା କୋଲିର ଅନୁପାତ ଦେଇଛେ 8:7। ଏନେ ନି କହି କିଏ କାହାରଟା କେତେ କେତେ ପାଇଛନ୍, ସୀତା କେତେଟା କୋଲି ଅଛେ କି ଗୀତା ପାଖରେ କେତେଟା କୋଲି ଅଛେ, ସେଟା ନି କହି, କିନ୍ତୁ ଦୁଇଟା ମିଶିକରି ଯେତେ ଅଛେ ସେଟା ହଉଛେ 60ଟା, ଆର୍ ଦୁଇଟାର ଅନୁପାତ ଦେଇଛେ 8:7। ତ ଇନେ ଆମକେ ହେଟାକେ ପଚରିଛେ, କାହା ପାଖରେ କେତୋଟି କୋଲି ଅଛେ, ବୋଇଲେ ଇଣ୍ଡିଭିଜୁଆଲି କହ ଯେ କାହାର ପାଖେ କେତେଟା କୋଲି ଅଛେ ବୋଲିକରି। ତ ଆମେ ଦେଖୁନ୍, ଇନେ ସୀତା ଲେଖମା ଆଉ ଗୀତା ଲେଖମା, ଯେହେତୁ ଦୁଇ ଜଣ ଅଛନ୍, ଆଉ ଇମାନଙ୍କର ଅନୁପାତ ଦେଇଛେ ଦେଖୁନ୍ 8:7, 8:7 ଦେଇଛେ। ତ ଇନେ କହିଛେ ଦୁଇଟା ମିଶିକରି କୋଲି ସଂଖ୍ୟା କେତେ? 60 ବୋଲିଛେ। ତ ଆମେ କାଁ କରୁଁ, ଇ ଦୁଇଟାକେ ମିଶେଇ ଦଉଁ। ଇ ଦୁଇଟା ମିଶେଇ ଦେଲେ 8 ପ୍ଲସ୍ 7 କେତେ ହେଇଯିବା? 15 ହେଇଯିବା। ତ 15 ସାଙ୍ଗେ ଆମେ କାଣା କର୍ମା? ତୁଳନା କର୍ମା କାହାକେ? 60କେ। ଇ ଦୁଇଟା ମିଶିକରି 15, କିନ୍ତୁ ଆକ୍ଚୁଆଲି କହିଛେ କେତେ ବୋଲିଛେ? 60। ତ 15 ଚାଉ 60 ହେଇଯିବା। ହେନ୍ତା ଯଦି ଆମେ ଇଣ୍ଡିଭିଜୁଆଲି ବାହାର କର୍ମା ବୋଇଲେ, ଗୁଟେ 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 ବାହାର କର୍ମା ବୋଇଲେ କେତେ ଗୁଣା ଗଲା? 4 4 ଗୁଣା। ହେନ୍ତା 4 ଗୁଣା କରିଦେମା, 8 ଚାଉ 32, 32ଟା ସୀତା ପାଏବା। ହେନ୍ତା 7 ଚାଉ 28, 28ଟା କିଏ ପାଏବା? ଗୀତା ପାଏବା। ତ ତାହେଲେ ସୀତା ପାଖରେ 32ଟା କୋଲି ଆଉ ଗୀତା ପାଖରେ 28ଟା କୋଲି ଅଛେ ବୋଲିକରି ଆମେ ଜାନ୍ମା। ସମାନୁପାତ କାହାକେ କହେମା? ସମାନୁପାତ ଇତାକେ କହେମା, ଦୁଇଟା ସଂଖ୍ୟାର ଅନୁପାତ ଅନ୍ୟ ଦୁଇଟା ସଂଖ୍ୟାର ଅନୁପାତ ସାଙ୍ଗେ ଯଦି ସମାନ ହେଲା, ବୋଇଲେ ସେଟାକେ କହେମା ଆମେ ସମାନୁପାତ। ତ ଆସୁନ୍ ଆମେ ଏଟାକେ ଗୁଟେ ବହୁତ ବଢ଼ିଆ ଏକ୍ଜାମ୍ପଲରେ ବୁଝମା। ଦେଖୁନ୍, ଅନୁପାତ ଆର୍ ସମାନୁପାତ ମଧ୍ୟରେ ସମ୍ପର୍କ କାଣା ଅଛେ, ପହଲା ସେଟାକେ ଆମେ ବୁଝମୁ। ଆମେ ଅନୁପାତ ଜାନ୍ନା, ସମାନୁପାତର ଡେଫିନେସନ୍ ମୁଇଁ କହେନି। ତ ଅନୁପାତ ଆର୍ ସମାନୁପାତ ମଧ୍ୟରେ ସମ୍ପର୍କ କାଣା ଅଛେ, ସେଟାକେ ଆମେ ଭଲସେ ଡିଫାଇନ୍ କରୁ। ଦେଖୁନ୍, ପାଞ୍ଚଟି କଲମର ଦାମ 45 ଟଙ୍କା ଓ ଆଠଟି ଖାତାର ଦାମ 72 ଟଙ୍କା ଦେଇଛେ। ତ ଆମେ ଇନେ କହିପାରମା କଲମ ସଂଖ୍ୟା ଓ ଖାତା ସଂଖ୍ୟାର ଅନୁପାତ ଆମେ କହିପାରମା। କଲମ କେତେଟା? ପାଞ୍ଚଟା। ଆଉ ଖାତା କେତେଟା? ଆଠଟା। ତ ଇତାର ଅନୁପାତ 5:8 ମୁଇଁ ନେମି। ହେନ୍ତା କଲମର ଦାମ ଓ ଖାତାର ଦାମର ଅନୁପାତ ଆମେ ବାହାର କର୍ମା। କଲମର ଦାମ କେତେ? 45 ଟଙ୍କା। ଓ ଖାତାର ଦାମ କେତେ? 72 ଟଙ୍କା। ତ ଇତାକେ ମୁଇଁ ଅନୁପାତରେ ପ୍ରକାଶ କରିମି 45:72। ବା ଯଦି ଇତାକେ ମୁଇଁ କାଟିଦେମି, 9 ପଞ୍ଚା 45, 9 ଅଷ୍ଟା 72। ତ ଇଟା କାଟିଦେଲେ ଦେଖୁଁ, 45 ବିଭକ୍ତ 72 ସମାନ କେତେ ବାହାରଲା? 5 ବିଭକ୍ତ 8, ଯେନ୍ତା କି 5:8 ମୁଇଁ କହିପାରମି। ତ ଇନେ ଦେଖୁନ୍, କଲମ ଓ ଖାତାର ଅନୁପାତ, କଲମ ଓ ଖାତାର ଅନୁପାତ ଯେନ୍ତା କେତେ ଥିଲା? 5:8 ଥିଲା। ଆର୍ ସେମାନଙ୍କର ଦାମର ଅନୁପାତ ସଙ୍ଗେ ସମାନ ହେଇଗଲା। କଲମ ଯେତେଟା ଆର୍ ଖାତା ଯେତେଟା ଥିଲା, ସେମାନଙ୍କର ଦାମର ଅନୁପାତ ସାଙ୍ଗେ ସମାନ ହେଇଗଲା। ତ ଆମେ ଇଟା କହିପାରମା 5:8 ସମାନ 45:72 ବୋଲିକରି ଆମେ କହିପାରମା। ବା ଇଟାକେ ଆମେ କେନ୍ତା ଲେଖମା? ଲେଖଲା ବେଲେ 5:8 ସମାନ 45:72, ଇଟା ହଉଛେ ସମାନୁପାତର ଚିହ୍ନା। ତ ଏହିପରି ଦୁଇଟା ଅନୁପାତକେ ଆମେ କାଣା କହେମା? ଏହିପରି ଦୁଇଟା ଅନୁପାତର ସମାନତାକେ ଆମେ ଗୋଟିଏ ସମାନୁପାତରେ ଅଛନ୍ ବୋଲିକରି ଆମେ କହିପାରମା। ତ ଆପଣମାନେ ଧ୍ୟାନ ଦେବେ, ଅନୁପାତ ଆର୍ ସମାନୁପାତରେ କାଣା ଡିଫରେନ୍ସ ଅଛେ ଯେ। ତ ଦେଖୁନ୍, ଇନେ ସବକନୁ ଇମ୍ପୋର୍ଟାଣ୍ଟ କଥା ହଉଛେ ଅନୁପାତ। ଅନୁପାତଟା ଯେନ୍ଟା ହଉଛେ, ଇଟା 5:8, କାହାରଟା? କଲମର ସଂଖ୍ୟା ଆର୍ ଖାତାର ସଂଖ୍ୟା। ହେନ୍ତା କଲମର ଦାମ ଆର୍ ଖାତାର ଦାମ, ଇଟା ଅନୁପାତରେ ବାହାର କରାଗଲା। ତ ଇନେ ଆମେ ଦେଖନା, କାଣା ଦେଖନା ଇମ୍ପୋର୍ଟାଣ୍ଟଟା? କଲମ ଓ ଖାତାର ଅନୁପାତ ଯେତେ ହେଲା, ସେମାନଙ୍କର ଦାମର ଅନୁପାତ ବି ସେତେ ହେଇଗଲା। ସେଥିର୍ଲାଗି ଆମେ କହେମା ଇଟା ସମାନୁପାତରେ ଅଛନ୍ ବୋଲିକରି। ତ ଆମେ ଇଟା କହେସୁଁ, ଯଦି ଦୁଇଟା ସଂଖ୍ୟାର ଅନୁପାତ ଅନ୍ୟ ଦୁଇଟା ସଂଖ୍ୟାର ଅନୁପାତ ସହ ସମାନ ହେଇଗଲା ବୋଲେ ଚାରୋଟି ସଂଖ୍ୟାକେ, ଯେନ୍ ଇ ଚାରଟା ସଂଖ୍ୟା ଅଛେ, ଆମେ ଇଟାକେ କହିପାରମା, ଇ ଚାରୋଟି ସଂଖ୍ୟା ସମାନୁପାତରେ ଅଛନ୍ ବୋଲିକରି ଆମେ କହିପାରମା। ସମାନୁପାତ ସହିତ ସମ୍ପୃକ୍ତ କେତେ ପଦକେ ଆମେ ଜାନମା। ଦେଖୁନ୍, ଆପଣମାନେ ଜାନିଛନ୍ ଯେ ଇଟାକେ କହେସନ୍ ପୂର୍ବପଦ, ଇ ଅନୁପାତରେ ଇ ପହଲା ପଦକେ କହେସନ୍ ପୂର୍ବପଦ, ଆଉ ଦୁଇ ନମ୍ବରଟାକେ କହେସନ୍ ପରପଦ। ତ ହେନ୍ତା ଇନେ ଦେଖୁନ୍, ପ୍ରଥମ ଅନୁପାତରେ ଯେନ୍ ପୂର୍ବପଦ ଅଛେ ଆଉ ଦ୍ୱିତୀୟ ଅନୁପାତରେ ଯେନ୍ ପରପଦ ଅଛେ, ଇ ଦୁହିଟାକେ କହେମା ଆମେ ପ୍ରାନ୍ତପଦ। ହେନ୍ତା ପ୍ରଥମ ଅନୁପାତରେ ଯେନ୍ ପରପଦ ଅଛେ ଆଉ ଦ୍ୱିତୀୟ ଅନୁପାତରେ ଯେନ୍ ପୂର୍ବପଦ ଅଛେ, ଇ ଦୁହିଟାକେ କହେମା ଆମେ ମଧ୍ୟପଦ। ତ ଇନେ ଆଉ ଗୁଟେ ଜିନିଷ୍ ଅନୁମାନ କରବାର କଥା, ଦ୍ୱିତୀୟ ଅନୁପାତରେ ଯେନ୍ ପରପଦକେ ଆମେ କାଣା କହେସୁଁ? ଚତୁର୍ଥ ସମାନୁପାତୀ। ବଏଲେ ଯେନ୍ ଦ୍ୱିତୀୟ ଅନୁପାତରେ ପରପଦ କେନ୍ଟା କହେମା? ପରପଦ ଇଟା ଲାଷ୍ଟଟା, ଇଟା ଦ୍ୱିତୀୟ ଅନୁପାତ, ଦ୍ୱିତୀୟ ଅନୁପାତରେ ପରପଦ କେନ୍ଟା? 72। ତ 72କେ କହେମା ଆମେ ଚତୁର୍ଥ ସମାନୁପାତୀ। ଆସୁନ୍ ଆମେ କିଛି ଏକ୍ଜାମ୍ପଲ୍ସରୁ ଇ ଯେନ୍ ଦେଇଥିବା ଅନୁପାତ କେନ୍ ଅନୁପାତ ସାଙ୍ଗେ ସମାନୁପାତୀ ଗଠନ କରବା ଯେ ଦେଖମା। ଯେନ୍ତା କି ଇନେ ଦିଆ ହେଇଛେ 1:2 ଦିଆ ହେଇଛେ, 1:2 ଦିଆ ହେଇଛେ। ତ ଇତାର ସାଙ୍ଗେ କେନ୍ ଅନୁପାତ ମାନେ ସମାନୁପାତରେ ଗଠନ ହେବେ ଦେଖୁନ୍। ତ ଆମେ କାଁ କର୍ମା, ଲାଷ୍ଟ ଲାଷ୍ଟ ପଦ ଯେନ୍ଟା କି ଆମେ କାଁ ବୋଲସୁଁ, ପ୍ରାନ୍ତ ପଦକେ ଗୁଣନ କର୍ମା, 1 4 4, ଆଉ ମଧ୍ୟ ମଧ୍ୟ ପଦକେ ଗୁଣନ କର୍ମା, 2 3 6, ସମାନ ନି ହେଲେ, ବଏଲେ ତାର ଅର୍ଥ ଇତାର ସାଙ୍ଗେ ଗଠନ ନି କରେ, ଇଟା ମେଟେଇ ଦେମା। ହେନ୍ତା 1:2କେ ଇତାର ସାଙ୍ଗେ କରି ଦେଖୁନ୍, ଦେଖୁନ୍, 1 ଆର୍ 20କେ ଗୁଣନ କର୍ମା, 20 ଏକ 20 ହେଇଯିବା। ହେନ୍ତା 2 8 ସାଙ୍ଗେ ଗୁଣନ କର୍ମା ବଏଲେ 8 ଦୁଣେ 16 ହେଇଯିବା। ତ ଇଟା ବି 16 ଆର୍ 20 ସମାନ ନିସେ, ତ ଇଟା ବି ହେଇ ନି ପାରେ, ଇ ବି ଗଲା। ତ ଇତାର ସାଙ୍ଗେ ସିଓର ବନାବା। ତ ତାର ଅର୍ଥ ଇନେ ଦେଖୁନ୍, ଆମେ ଲେଖିପାରମା ଏନ୍ତା 1:2 ବଏଲେ 1:2 ସମାନୁପାତ 8:16 ଆମେ କରିପାରମା। ତ ଦେଖୁନ୍, ଇଟା ପ୍ରମାଣ କର୍ମା, ଯେନ୍ତା କି ଆମକେ ପ୍ରାନ୍ତ ପଦ ଦ୍ୱୟର ଗୁଣଫଲ 1 ଗୁଣନ 16 ବଏଲେ 16 ଏକ 16, ମଧ୍ୟପଦ ଦ୍ୱୟର ଗୁଣଫଲ 8 ଦୁଣେ ବି 16। ତ 16 ଗୁଣନ 16 ବଏଲେ 16 ସମାନ 16 ହେଲା ବଏଲେ ଦୁଇଟା ସମାନ ହେଇଗଲେ। ସେଥିର୍ ଲାଗି 1:2 କାହାର ସାଙ୍ଗେ ବନାବା? 8:16 ସାଙ୍ଗେ ସମାନୁପାତୀ ବନାବା। ହେନ୍ତା ଆମକେ ଇଟାକେ କରବାର ଅଛେ, ତ ଇଟାକେ ନେଇଯାଉଁ, ଟେଷ୍ଟ କର୍ମା ପହଲା 3:4 ସାଙ୍ଗେ, ତ କିଏ ବନାବା ଦେଖମା। ପହଲା ଆମେ ଗୁଣନ କର୍ମା ପ୍ରାନ୍ତ ପଦ ଦ୍ୱୟର ଗୁଣଫଲ, ତାପରେ ମଧ୍ୟ ପଦ ଦ୍ୱୟର ଗୁଣଫଲ। 3 ତିରି 9 ହଉଛେ, 4 ଦୁଣେ 8 ହଉଛେ। 8 ଆର୍ 9 ତ ସମାନ ନିସେ, ସେଥିର୍ ଲାଗି ଇ ନି ବନେଇ ପାରେ। ତାପରେ ଇଟାକେ ଦେଖୁଁ, 3 ଗୁଣନ କର୍ମା 40 ସାଙ୍ଗେ, 40 ତିରି 120, ଆଉ 4 ଗୁଣନ କର୍ମା 30 ସାଙ୍ଗେ। ତ ଇଟା ବି 4 ତିରି 120 ଏକା ହେଇଯାଉଛେ, 120 120 ବନଉଛେ ବଏଲେ ତାର ଅର୍ଥ ଇଟା ବନି ଯାଉଛେ। 3:4 ସମାନୁପାତ 30:40 ବନି ଯାଉଛେ। ଦେଖୁନ୍ କେନ୍ତା କରି ବନବା? ପ୍ରାନ୍ତ ପଦ ଦ୍ୱୟର ଗୁଣଫଲ 30 ଚାଉ 120, ଆଉ ମଧ୍ୟପଦ ଦ୍ୱୟର ଗୁଣଫଲ 40 ତିରି ବି 120, ସେଥିର୍ ଲାଗି ଇଟା ବି ବନି ଯାଉଛେ, ଆର୍ ବାକି ଯେନ୍ଟା ଅଛେ ନି ବନେ। ଏକ ସମାନୁପାତରେ ପ୍ରାନ୍ତ ପଦ ଓ ମଧ୍ୟପଦ ମଧ୍ୟରେ ସମ୍ପର୍କ କାଣା ଅଛେ ଯେ ଆମେ ଦେଖମା, ଯେନ୍ଟା କି ଆମେ ଆଘଲି କରିଛୁଁ, ସେ ତାର ସମ୍ପର୍କକେ ଦେଖମା ଯେ ସେଟା ଆମେ ଝାଁ କରି ବାହାର କରି ପାରମା। ତ ଦେଖୁନ୍, ପ୍ରାନ୍ତ ପଦ ଦ୍ୱୟର ଗୁଣଫଲ ସମାନ ମଧ୍ୟପଦ ଦ୍ୱୟର ଗୁଣଫଲ ସଙ୍ଗେ ସମାନ ହେସି, ସେଥିର୍ ଲାଗି ଆମେ ଝାଁ ଝାଁ କରି ବାହାର କରି ପାରତନା। ତ ଦେଖୁନ୍, ଇନେ ଗୁଟେ ଏକ୍ଜାମ୍ପଲ୍ ଅଛେ, ଇଟା ମୁଇଁ ଆପଣମାନକେ ବୁଝାମି। ତ ମୁଇଁ କହିଛେଁ ପ୍ରାନ୍ତ ପଦ ଦ୍ୱୟର ଗୁଣଫଲ, ପ୍ରାନ୍ତ ପଦ ବଏଲେ କେନ୍ କେନ୍ଟା? ଇଟା ତରା ତରାଟାକେ କହେସୁଁ ଆମେ ପ୍ରାନ୍ତ ପଦ। ତାର ଅର୍ଥ 5 ଗୁଣନ 72 କରବେ, ସମାନ ଚିହ୍ନା ଦେବେ, ମଧ୍ୟପଦ ଦ୍ୱୟର ଗୁଣଫଲ, ମଧ୍ୟପଦ ବଏଲେ କେନ୍ଟା? ଇ ଦୁଇଟା ମଝାର ପଦ ଦୁଇଟା, ତାର ଅର୍ଥ 6 ଗୁଣନ 60 କରିଦେବେ। ଯଦି ଦୁଇଟା ସମାନ ହେଲା ବଏଲେ ଜାନବେ ଯେ ଇଟା ପ୍ରାନ୍ତ ପଦ ଦ୍ୱୟର ଗୁଣଫଲ ସମାନ ମଧ୍ୟପଦ ଦ୍ୱୟର ଗୁଣଫଲ ସଙ୍ଗେ ସମାନ ହେବା ବୋଲିକରି। ତ ଆମେ ଷ୍ଟାର୍ଟ କରୁଁ, ଚାଲୁନ୍। 5 ସତା 35, 350, 5 ଦୁଣେ 10, 360 ହେଇଯିବା, ଆଉ 636, ଆଉ ଶୂନଟେ ଲଗେଇଦେବେ ବେଲେ ଇଟା ବି 360 ହେଇଯିବା। ତ ଦୁଇଟା ସମାନ ହେଇଯାଉଛେ। ତ ଇଥିରୁ ଆମେ ସମ୍ପର୍କ ଜାନା ଯେ ସମାନୁପାତରେ ପ୍ରାନ୍ତ ପଦ ଦ୍ୱୟର ଗୁଣଫଲ ସଙ୍ଗେ ମଧ୍ୟପଦ ଦ୍ୱୟର ଗୁଣଫଲ ସମାନ ହେସି ବୋଲିକରି। ଆସୁନ୍ ଆମେ ସମାନୁପାତକେ ବାହାର କରବାରଟା ଆଉ ବେହତର ହିସାବେ ବୁଝମା। ତ ଦେଖୁନ୍, ଇନେ ଲେଖା ହେଇଛେ ଗୁଟେ ଉଦାହରଣ, 10, 20, 30, 60 ସଂଖ୍ୟା ଚାରୋଟି ସମାନୁପାତରେ ଅଛନ୍ କି ନାଇଁ ସେଟା ଆମେ ଦେଖମା। ତ ପହଲା ଆପଣ କାଁ କରବେ, ଇ ସଂଖ୍ୟା ମାନକେ ପହଲା ସମାନୁପାତରେ ଭାଗ କରବେ, ଯେନ୍ତା କି ଅନୁପାତରେ 10:20 କରବେ। ଆମେ କେନ୍ତା ଲେଖି ପାରମା ଏଟାକେ, ଭଗ୍ନ ସଂଖ୍ୟାରେ ଲେଖିଲେ ଏନ୍ତା। ତ ଇନେ ଦେଖୁନ୍, ଶୂନ ଶୂନ ଯଦି କାଟିଦେମି ବଏଲେ 1 ବିଭକ୍ତକ 2 ହେଇଯିବା। ତାପରେ ଆଉ ଗୁଟେ ନେକ୍ସଟ କରୁନ୍, 30 ଆର୍ 60କେ, 30:60, ତ ଏଟାକେ ଲେଖମା 30/60। 60, ଶୂନ ଶୂନ କାଟିଦେମା ବେଲେ କେତେ ହେବା? 3 ଏକ 3, 3 ଦୁଣେ 6 ହେଇଯିବା। ତାର ଅର୍ଥ ଇନେ ଆମେ ଦେଖନା ଯେ ଯେତେବେଲେ ଆମେ ଅନୁପାତରେ ପ୍ରକାଶ କରନା a ବିଭକ୍ତ 2 ଆର୍ 30 60କେ ଅନୁପାତରେ ପ୍ରକାଶ କରନା 1 ବିଭକ୍ତ 2 ହେଲା। ତାର ଅର୍ଥ ଆମେ ଜାନି ପାରନା ଯେ 10 ଅନୁପାତ 20 ସମାନୁପାତ 30 ଅନୁପାତ 60। ବୋଇଲେ ତାର ଅର୍ଥ ଇ ଚାରୋଟି ସଂଖ୍ୟାଟା ସମାନୁପାତରେ ଅଛନ୍। ଆମେ ଚାହେମା ବେଲେ ଇନେ ଡାଇରେକ୍ଟ କରିପାରମା, ଯେନ୍ତା କି ଆମେ ଜାନିଛୁଁ ପ୍ରାନ୍ତ ପଦ ଦ୍ୱୟର ଗୁଣଫଲ ଆଉ ମଧ୍ୟ ପଦ ଦ୍ୱୟର ଗୁଣଫଲ। ତ 20 ଇଣ୍ଟୁ 30, ଇଟା 2 ନମ୍ବର ପ୍ରୋସେସ, ଇଟା 2 ନମ୍ବରଟା। ତ ଦେଖୁନ୍, 60 ଦଶା 600 ହେଇଯିବା, ଆଉ 20 ତିରି 60 ବା ଇଟା ବି 600 ହେଇଯିବା। ତ ତାର ଅର୍ଥ ଆମେ 2 ନମ୍ବର ପ୍ରୋସେସରେ ବି ଜାନନା, ଆଉ ଯଦି ଆପଣମାନକେ ଏନ୍ତା ଡିଟେଲ୍ସ କରବାର ଅଛେ, ଇଟା ବି ଆପଣମାନେ ଜାନି ପାରଲେ। ଶୁନ୍, ଆମେ ଉଦାହରଣ 2 କାଣା କହୁଛେ ଯେ ଦେଖମା। 4, 7, 8, 14, ଇ ସଂଖ୍ୟା ଯେନ୍ ଚାରଟା ଅଛନ୍, ଇମାନେ ସମାନୁପାତରେ ଅଛନ୍ କି ନାଇଁ ଯେ ଆମେ ଦେଖମା। ତ ପହଲା ପ୍ରଣାଳୀ ଆମେ କାଁ କରସୁଁ, ଇମାନକେ ଅନୁପାତ ବନାବାର ଅଛେ ବେଲେ ପହଲା ଦୁଇଟା ସଂଖ୍ୟାକେ ନେମା ଆର୍ ଅନୁପାତରେ ପ୍ରକାଶ କରମା, ଯେନ୍ଟା କି ହେଇଯିବା 4 ବିଭକ୍ତକ 7 ହେଇଯିବା। ହେନ୍ତା ଆଉ ଦୁଇଟାକେ ନେମା, 8 ଅନୁପାତ 14। ତ ଇନେ 8 ଅନୁପାତ 14 କରଲେ 8 ବିଭକ୍ତକ 14 ହେଇଯିବା। ଇଟାକେ ଆମେ କାଟି ପାରମା, ଦେଖୁନ୍, 2 ଚାଉ 8, 2 ସତା 14। ତାର ଅର୍ଥ ଏଇ ଦୁଇଟା ସମାନ ହେଇଗଲେ, ସମାନ ହେଇଗଲେ ବେଲେ ଜାନବେ ଯେ ଇଟା ସମାନୁପାତରେ ଅଛନ୍ ବୋଲିକରି। ଆମେ ଆଉ ଗୁଟେ ପ୍ରଣାଳୀ ବି ଜାନିଛୁଁ, ଯେନ୍ଟା କି 2 ନମ୍ବର ବାଲା। ଇଟାକେ ଲେଖସୁଁ ଆମେ 4 ଅନୁପାତ 7 ସମାନୁପାତ ଅଛନ୍ ବେଲେ 8 ଅନୁପାତ 14। ଇଟା ସମାନୁପାତରେ ଅଛନ୍ କି ନାଇଁ, ଇଟା ଟେଷ୍ଟ କର୍ମା ଆମେ। କେନ୍ତା କର୍ମା? ପ୍ରାନ୍ତ ପଦ ଦ୍ୱୟର ଗୁଣଫଲ ବେଲେ 4 ଗୁଣନ 14 ହେଇଯିବା ସମାନ ମଧ୍ୟପଦ ଦ୍ୱୟର ଗୁଣଫଲ। ତ ଦେଖୁନ୍, ଇନେ 14 ଚାଉ 56 ହେଇଯାଏସି, ଆର୍ 7 ଅଷ୍ଟା ବି 56 ଏକା ହେସି। ତ ଆମେ ଆଗଲି ନୁ ଏକା ଜାନିଥିନା ଯେ ଏଇ ଦୁଇଟା ସମାନୁପାତରେ ଅଛନ୍ ବୋଲିକରି, ଆମେ 2 ନମ୍ବର ପ୍ରଣାଳୀରେ ବି ଟେଷ୍ଟ କରିଦେନା ଏଇ ଦୁଇଟା ସମାନୁପାତରେ ଅଛନ୍ ବୋଲିକରି। ଆସୁନ୍ ଆମେ ଉଦାହରଣ 3 କାଣା କହୁଛେ ଯେ ଦେଖମା। ତ ଇନେ ଲେଖା ହେଇଛେ 190 ଅନୁପାତ 76 ସମାନୁପାତ 10 ଅନୁପାତ 4 ଲେଖା ହେଇଛେ। ତ ଇଟା କହିଛେ ଯେ ଠିକ୍ କି ଭୁଲ ଅଛେ ଯେ ସେଟା ପରୀକ୍ଷା ଆମକେ କରବାର ଅଛେ, ଇଟା ଅନୁପାତଟା ଯେନ୍ ସମାନୁପାତଟା ଦିଆ ହେଇଛେ। ତ ଦେଖୁନ୍, ଆପଣମାନକେ ମୁଇଁ ପହଲାନୁ କହିଛେଁ ଯେ ପ୍ରାନ୍ତ ପଦ ଦ୍ୱୟର ଗୁଣଫଲ କରବେ, 190 ଇଣ୍ଟୁ 4 ସମାନ ମଧ୍ୟପଦ ଦ୍ୱୟର ଗୁଣଫଲ କରିଦେବେ ଆର୍ ଚେକ୍ କରିଦେବେ। ଇଟା ସବକର୍ନୁ ଆସାନ ତରିକା ଯେନ୍ଟା ଝାଏଁ କରି ଚେକ୍ ହେଇପାରବା। ତ ଦେଖୁନ୍, 10 ସାଙ୍ଗେ ଗୁଣନ କରିମି ବେଲେ ମୁଇଁ ଆଘଲିନୁ ଆପଣମାନକେ ବତେଇଛେଁ ଇଟା ସର୍ଟ ଟ୍ରିକ୍ ମାନେ ସବୁ। ତ ଇଟା ଡାଇରେକ୍ଟ କାଁ କରିଦେବେ, 76 କ 76 କରିଦେବେ, ଗୁଟେ ଶୂନ ଅଛେ ବେଲେ ଗୁଟେ ଶୂନ ଲଗେଇଦେବେ, ଡାଇରେକ୍ଟ ଆନ୍ସର ହେଇଯିବା। ହେନ୍ତା ଦେଖୁନ୍, ଇଟା ଗୁଣନ କର୍ମା, 4 ଏକ 4 ବେଲେ 400, 4 ନୁଆ 36, 360, 400 ଆର୍ 300 700, 700 ଆର୍ 60 760 ହେଇଯିବା। ତ ଦେଖୁନ୍, ଇଆଡ଼େ ବି ସମାନ ହେଲା, ଇଆଡ଼େ ବି ସମାନ ହେଲା। ଆର୍ ସମାନ ହେଲେ ଆମେ ଜାନସୁଁ ଯେ ପ୍ରାନ୍ତ ପଦ ଦ୍ୱୟର ଗୁଣଫଲ ସମାନ ମଧ୍ୟପଦ ଦ୍ୱୟର ଗୁଣଫଲ ସମାନ ହେଇଗଲା ବେଲେ ଜାନସୁଁ ଯେ ଇଟା ଇ ଚାରଟା ସଂଖ୍ୟା ସମାନୁପାତରେ ଅଛନ୍ ବୋଲିକରି। ଆସୁନ୍, ଉଦାହରଣ 4 କାଣା କହୁଛେ ଦେଖମା। ଉଦାହରଣ 4ରେ ଗୁଟେ ବହୁତ ବଢ଼ିଆ କ୍ୱେଶ୍ଚନଟେ ଅଛେ, ଯେନ୍ଟା କି ସର୍ଟ ଭିଡିଓରେ ବି ମୁଇଁ ବନେଇ ସାରିନିନ। ତ ଦେଖୁନ୍, ଗୋଟିଏ ଶ୍ରେଣୀରେ ବାଲକ ଆର୍ ବାଲିକାର ଅନୁପାତ ଦେଇଛେ 2:3। ତ ବାଲିକା ସଂଖ୍ୟା ଇନେ ଦେଇ ଦେଇଛେ କେତେ ଜଣ ଅଛନ୍ ଯେ, ବାଲିକା 21 ଜଣ ଅଛନ୍ ବୋଲିଛେ। ତ ଇନେ ଆପଣମାନେ କହିଛେ ବାଲକ ସଂଖ୍ୟା କେତେ, ବାଲକ କେତେ ଲୋକ ଅଛନ୍ ଯେ ଜନା ପଡ଼ବା। ତ ଦେଖୁନ୍, ଇନେ ଲେଖବେ ବାଲକ ଆଉ ଇଆଡ଼େ ଲେଖବେ ବାଲିକା। ତ ଇନେ ଅନୁପାତ ଦେଇଛେ 2:3, ବାଲକର ଦେଇଛେ 2 ଆରୁ ବାଲିକାର ଦେଇଛେ 3। ଆଉ ଇନେ କହିଛେ, କାଣା କହିଛେ? ବାଲିକା ସଂଖ୍ୟା 21 ହେଲେ, ବାଲିକା କହିଛେ, ତ ବାଲିକା ସାଙ୍ଗେ ଆମକେ ଏକା ତୁଳନା କରବାର ଅଛେ। ତ ବାଲିକା ଯଦି 21 ହେଲେ ବାଲକ କେତେ? ତ ଦେଖୁନ୍, 3ର କେତେ ଗୁଣା ହେବା? 3 ସତା 21। ତ ବାଲକ କେତେ ହେଇଯିବା? 2 ସତା 14 ହେଇଯିବା। ତ ବାଲକ ସଂଖ୍ୟା କେତେ ଜଣ ଅଛନ୍ ସେନେ? 14 ଜଣ ଅଛନ୍।